Good morning friends. ସକାଳ ପାଣି। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଏବେ ହେଇଛେ ସକାଳ 6ଟା। ମୁଇଁ ଗାଧୁଆ ପାଇଁ ଆସିଯାଇଛେଁ ଆମର୍ ଗାଁର୍ ଜୋର୍‌କେ, ଯେନ୍ଟା କି ଜାମ୍ ଜୋର୍। ଏଟା ଆମର୍ ବାରି ପାଖେ ଏକା ଅଛେ। ଏ ଜୋର୍ ବିଷୟରେ ମୁଇଁ ଆଗରୁ ବି ଭିଡ଼ିଓ ବନେଇଛି। ଯେନ୍ ଟାଇମ୍‌ରେ ଖରା ଟାଇମ୍ ଥିଲା, ସେ ଟାଇମ୍‌ରେ ପାଣି ନାଇଁ ଥାଇ। ବର୍ତ୍ତମାନ କାର୍ତ୍ତିକ ମାସ ଏଇଟା, ଏବେ ବହୁତ ପରିମାଣରେ ଦେଖିପାରୁଛ ପାଣିଟା ଅଛେ, ଖଲ ଖଲ ହେଇ ବୋହି ଯାଉଛେ। ଏବେ ମୁଇଁ ଗାଧବି। ବର୍ତ୍ତମାନ ମୁଇଁ ଗାଧବା ପାଇଁ ପ୍ରସ୍ତୁତ। ପାଣିଟା ବି ବହୁତ ପରିମାଣରେ ଥଣ୍ଡା ଲାଗୁଛେ। ପୁରା ଶୀତ୍ ଦିନ ପଲେଇ ଆଇଲା ନା, ତ ପାଣିକେ ଛୁଇଁବା ଲାଗି ଟିକେ ଡର ଲାଗୁଛି। ହେଲେ ବି ଗାଧବାକେ ହିଁ ପଡ଼ବା, ନିହାତି ଆମେ ଗାଧବାକେ ପଡ଼ବା। କି ସୁନ୍ଦର ଲାଗୁଛେ ପାଣି, ସକାଳ ପାଣି। ଓଃ, କି ଥଣ୍ଡା। ଚାରିଆଡ଼େ ଟିକେ କ୍ୟାମେରାଟା ମୁଇଁ ବୁଲେଇ ଦଉଛେଁ, ଦେଖିପାରୁଥିବ ସକାଳର ନଜାରାଟା ସୁନ୍ଦର ଦିଶୁଛେ। ସେପଟେ ସୂର୍ଯ୍ୟଟା ବି ପୁରା ଚକ୍ ଚକ୍ ହେଇ ବାହାରିଲେଣି ସୂର୍ଯ୍ୟଦେବ, ଦେଖୁଛ ଅତି ସୁନ୍ଦର ଭାବରେ। ସବୁଆଡ଼େ ସିନ୍ ସିନେରୀ ଭରପୁର ସଂଖ୍ୟାରେ ଭର୍ତ୍ତି ହେଇଛେ। ମୁଇଁ ଏବେ ଗାଧି ଦେଲି ନା, ଫ୍ରେଶ୍ ଫ୍ରାଶ୍ ଲାଗିଗଲା ନା, ଏବେ ଘରକେ ଯିମା। ପୁରା ଫ୍ରେଶ୍ ଲାଗୁଛେ ଗାଧି ଦେଲାକେ। ଇ ଉରିରେ ମୁଇଁ ଶାଗ୍ ବୁନିଥିଲି, ବର୍ତ୍ତମାନ ଉଖରି ଗଲାନ, ଦେଖି ପାରୁଛ ଗଜା ହେଇଯାଇଛେ। ଆମର୍ ଦା ଇ ଜାଗାରେ ଆଜି ହଲ୍ ଫାନ୍ଦୁଛନ୍। ସୁନ୍ଦର ଭାବରେ ତାଙ୍କର୍ ହଲ୍‌ଟା, ଧଲା ଆଉ ଗୋରିଆ ହଲ୍‌ଟା ଚାଲିଛେ। ଏଇଟା ହଉଛେ ଆମର୍ ଦା ଘର୍ ବେର୍, ଆଜି ହଲ୍ ଫାନ୍ଦା ଚାଲିଛେ। ଏବେ ମୁଇଁ ଘରକେ ଆସୁଛେ ନା ଗାଧି ଗୁଧା କରି, ଦେଖୁଛ ପୁରା ଫ୍ରେଶ୍ ଲାଗୁଛେ। ଘରକେ ଯିମା ନା ଏବେ, ସୁନ୍ଦର ଲାଗୁଛେ। ଏଠାରେ ଏଇଟା ହଉଛି କୁଇ ପଲା ଫିକା ଯାଇଛି ପୁରା ଲାଇନ୍ ମାଧ୍ୟମରେ, ଦେଖୁଛ। ଏବେ ଏଟା ଗଜା ହେଇନି, କିଛି ଦିନ ପରେ ଗଜା ହେଇଯିବ। କୁଇ ପଲାଟା ଆମେ ପକେଇଛୁଁ। ଆଉ ଏ ପୀଠଟା ହଉଛି ମା ଠାକୁରାଣୀ ପୀଠ ଆମର। ଏଠାରେ ଆମେ ଚୈତ୍ରରେ ପୂଜା କରିଥାଉଁ। ମା ଠାକୁରାଣୀ ପୀଠ। ଏଇ ଜାଗାରେ ଆମେ କୁଇ ପଲା ଫିକିଛୁଁ। ଆମର୍ ଭୂମି ଦାଦା କେନ୍ ପ୍ରକାର ଷ୍ଟାଇଲ୍ ନେ ବନଉଛନ୍ ଉରି, ଦେଖିନିଅ, ପୁରା ମନ ଧ୍ୟାନ ଦେଇକି ବନଉଛନ୍। ସେମାନେ ଯେନ୍ କାମ୍ କରସନ୍, ପୁରା ସୁନ୍ଦର କାମ୍ କରସନ୍। ତାଙ୍କେ ସୁନ୍ଦର ଲାଗଲେ ଏକା ସେ କାମ୍ କରସନ୍। ସଲିଡ୍ କରି ବନଉଛନ୍, ପୁରା ହସ ହସ ମୁହଁରେ ହସି ବି ଦଉଛନ୍। ଆର୍ ଇଟା ହଉଛେ ତାଙ୍କର୍ ଉରି, କେନ୍ତା ସୁନ୍ଦର ଦିଶୁଛେ, ପୁରା ସିଧା ସିଧା। ତାକର୍ ବେର୍ ବି ପୁରା ଖାଣ୍ଟି ବେଲ୍ ନା କିନି, ଢେଲ୍ ଚୋପବାର୍ ନାଇଁ ପଡ଼େ ନା, ପୁରା ବିଲି ଯାଏସି ନା ଏକା ସାଙ୍ଗେ। ସୁନ୍ଦର ଭାବରେ ବନଉଛନ୍। ଆସୁ ଆସୁ ବାଟେ ଦେଖିଲି ସେମାନେ ଉରି ବନାବାଟାକେ।